Hello friends, good morning, Radhe Radhe. ମୁଇଁ ମୀନା, ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦୀପ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଦେଖୁନ୍, ଇଟା ରନ୍ଧା ରୁନ୍ଧି କରମି ତ ସବୁ ତୁନ୍ ଶାଗ୍‌କେ ଇଟା ବହରେଇଛେଁ, ଫୁଲକୋବିର ରାନ୍ଧମି କେଁ ବୋଲିକରି ଭାବୁଛେଁ। ତ ଦେଖମି, ପଣସ୍ ବି ବାହାର କରିଛେଁ, ପଣସ୍ ଟିକେ ଭଜ୍ମି କେଁ ବୋଲୁଛେଁ, କେନ୍ କେନ୍ଟା ହେବା ବେଲେ ରାନ୍ଧମି। ଆର୍ ଇଟା ଦାଏଲ୍ କରିଦେଇଛେଁ, ଆର୍ ଭାତ୍ ବସେଇ ଦେଇଛେଁ, ଆଉ ଇଟା ବାସନ୍ ମାଜି ଦେଇଛେଁ ଆର୍ ରଖିଦେଇଛେଁ। ଆଉ ଇଟା ୱାସିଂ ମେସିନ୍‌ରେ କପଡ଼ା ବି ପକେଇ ଦେଇଛେଁ। ଆଉ ଇଟା ଲଞ୍ଚର ଲାଗି ତ ରେଡ଼ି କରୁଛେଁ ଏକା। ଆର୍ ଦେଖୁନ୍, ଇଟା କଢ଼େଇକେ ବସେଇଦେଲି, ଶାଗ୍‌କେ ରାନ୍ଧିଦେମା ଆଘୁ, ବାଛି ବୁଛା ଦେଲି ନ ଶାଗ୍‌କେ, ଆରୁ କାଟି କରି ଧୁଇ ଧୁଆ କରି ଆନିକି ରଖିଛେଁ। ଆରୁ ଇଟା ତେଲ୍ ଦେଇଦେଲି, କଢ଼େଇ ଗରମ୍ ହେଇଗଲା ଯେନ୍ତା, ଆର୍ ସୁରସୋ ଦେଇଦେଲି। ଆରୁ ଏଥିରେ ଲେସୁନ୍ ଦୁଇ ଚାର୍ କୋଲ୍ ଦେଇଦେମା, ଆର୍ ତାପରେ କଞ୍ଚା ମିର୍ଚା ଗୁଟେ ଦେଇଦେମି। ଆର୍ ମୁଇଁ ଏନ୍ତା କରି ଭାଜି ଶାଗ୍ ରାନ୍ଧସିଁ ନ, ନାହେଲେ ଭାଜି ଶାଗ୍‌କେ ଅଧା ଲୋକ୍ ସିଝେଇ ଦେସନ୍ ଆଗରୁ, ଆର୍ ପଛେ ପରଝି ଦେସନ୍ ଏନ୍ତା କରି। ମୁଇଁ ଭାଜି ଶାଗ୍‌କେ ନି ସିଝେନ, ଡାଇରେକ୍ଟ ଏନ୍ତା କରି ଦେଇଦେସି। ଦେଖୁନ୍, ଲେସୁନ୍‌କେ ହେଟା ଦେଇଦେଲି, ଆଉ ମିର୍ଚାକେ ବି ଦେଇଦେଲି। ଆର୍ ଟିକେ ଭାଜି ହେଇଗଲା ଯେନ୍ତା, ଏଟା ଶାଗ୍‌କେ ଏତ୍‌କେ ଲଗେଇଦେମି। ଧୁଇ କରି ତ ଛାନି ଛୁନା କରି ରଖିଛେଁ, ବେଲକେ ହେଟା ଲଗେଇ ଦଉଛେଁ ଦେଖୁନ୍। ତାପରେ ଏଟା ଶାଗ୍‌କେ ସବୁକେ ଏନ୍ତା କରି ଦେଇ ଦେଇଛେଁ। ଆର୍ ଯେତ୍‌କି ନୁନ୍ ଲାଗ୍‌ବାର୍ କଥା ଦେଇ ଦେଇଛେଁ। ବେଲେ ଶାଗ୍ ବହୁତ୍‌ଟେ ଦିଶୁଥିସି, ତ ନୁନ୍ ଜହ ଲାଗିଯାଏସି ବି, ତ ଟିକେ କମ୍ ଦେଇଛେଁ ମୁଇଁ। ତ ଦେଖୁନ୍, ଏନ୍ତା କରି ଶାଗ୍‌କେ ସବୁ ଘାଣ୍ଟି କରି ଆମର୍ ଶାଗ୍‌ଟା ସିଝି ଯାଇଛେ। ଆର୍ ବହୁତ୍ ବଢ଼ିଆଁ ଶାଗ୍ ହେଇଥିଲା, ଭଲ୍ ଲାଗୁଥିଲା ପୁରା କଷିଟା। ଦିଶୁଛେ ନାଡ଼ ତାର୍ ମୁଟା ଭଲିଆ, ହେଲେ କଷି ଶାଗ୍। ତ ଶାଗ୍ ହେଇଗଲାନ ହେଟା। ଆରୁ ଏଟା ପଣସ୍‌କେ ମୁଇଁ ହେଟା କାଟିକି ରଖିଥିଲି, ସିଝେଇ ସୁଝା ଦେଇଛେଁ ହଲ୍‌ଦି ନୁନ୍ ଥି। ଆର୍ ଏଟା ପିଠଉ ଥି ଭାଜ୍‌ମି, ତ ହେଟା ଚାଉଲ୍ ଆରୁ ଯେନ୍ ବାଟ୍‌ଲା ପିଠଉ ଥିଲା କାଲିରଟା, ଆଲୁ ଭାଜ୍‌ବା ଲାଗି ଯେନ୍ ବାଟିଥିଲି, ତ ଟିକେ ରହିଯାଇଥିଲା, ଅଗଲି ଯାଇଥିଲା ବଲୁନ୍ ତ, ବଏଲେ ହେଟା ରଖିଦେଇଥିଲି। ଆର୍ ଏଟା ଶାଗ୍ ଆମର୍ ହେଇଗଲାନ, ତ ଶାଗ୍‌କେ ଇହାଦେ ରଖିଦେମା, ଆର୍ ତାୱାକେ ବସେଇଦେମା। ଆରୁ ତାୱାରେ ଇହାଦେ ପିଠଉ ଦେଇକରି ପଣସ୍‌କେ ଭାଜ୍‌ମା। ତେଲ୍ ତ ଦେଇଦେଲିନ, ଗରମ୍ ହେଇଯାଇଥିଲାନ ତାୱା, ବଏଲେ ଦେଖୁନ୍, ଏନ୍ତା କରି ଏଟା ବୁଥି ବୁଥି କରି ଦେଇ ଦଉଛେଁ। ବହୁତ୍ ବଢ଼ିଆଁ ଲାଗ୍‌ସି ଏନ୍ତା କରି ପଣସ୍‌କେ ଭାଜ୍‌ବେ ବଏଲେ, କେତନି କେତେ ଟେଷ୍ଟ ଲାଗ୍‌ସି, ଗରମ୍ ଗରମ୍ ବହୁତ୍ ବଢ଼ିଆଁ ଲାଗ୍‌ସି। ଆରୁ ଆପଣମାନେ ବି ଥରେ ଏନ୍ତା କରି ଟ୍ରାଏ କରବେ। ଯେନ୍‌ମାନେ କରୁଥିବେ ତ କରୁଥିବେ, ଯେନ୍‌ମାନେ ନି କରବାର୍ ତାହାକୁ କହୁଛେଁ ଯେ ଏନ୍ତା କରି ବି ପଣସ୍ ଭାଜି ହେସି, ବହୁତ୍ ବଢ଼ିଆଁ ଲାଗ୍‌ସି। ଆରୁ ଦେଖୁନ୍, ସବୁକେ ଏନ୍ତା କରି ଦେଇ ଦଉଛେଁ, ଗୁଟେ ତାୱା ହେବାନ, ତ ହେଟା ଦେଇ ଦଉଛେଁ ଦୁଇଥର କରି, କେତେ ଭାଜ୍‌ମି ବଏଲି, ଆର୍ ସବୁ ତ ଧରାବା ବଏଲି ଆଉ ଦେଇ ଦେଇଛେଁ। ତାପରେ ଯେନ୍ ଯେନ୍‌ଟା ହେଇଆସିଥିଲାନ, ମଝାମଝି ଟିକେ ବେଶୀ ଆଞ୍ଚ ପାଏସି, ତ ସେଥିର୍‌ଲାଗି ସେଟାକେ ଉଲ୍ଟେଇ ଦଉଛେଁ ହେଟା। ଆଉ ଦେଖୁନ୍, ବଢ଼ିଆଁ ହେଇଥିଲା, ଜଲ୍‌ଦି ହେଇଯାଏସି। ପଣସ୍ ତ ସିଝିଛେ ଆଗରୁ, ନୁନ୍ ହଲ୍‌ଦି ଦେଇକରି ଯେତେବେଲେ ସିଝେଇଛେଁ ବଏଲେ ବେଶୀ ଭାଜ୍‌ବାର୍ ନି ପଡ଼େନ, ଆମର୍ ପିଠଉଟା ଭାଜି ହେବାନ। ଆରୁ ଦେଖୁନ୍, ଏଟା ଏନ୍ତା କରିକରି ସବୁକେ ମୁଇଁ ଉଲ୍ଟେଇ ଦଉଛେଁ। ଆଉ ତେଲ୍ ଟିକେ ବି ଆର ସାଇଡ଼୍ ନେ ଯେନ୍ତା ଲାଗ୍‌ବା ଦେଇ ଦଉଛେଁ। ବହୁତ୍ ବଢ଼ିଆଁ ଲାଗ୍‌ସି, କେତନି କେତେ ଟେଷ୍ଟ ଲାଗ୍‌ସି, ଆପଣମାନେ ଥରେ ଟ୍ରାଏ କରବେ। ଆରୁ କାଲି ତ ତରକାରୀ କରିଥିଲି, ବେଲେ ଆଜି ତରକାରୀ ନି କରେନ ବଏଲି ଆରୁ ଇଟା ପଣସ୍‌କେ ଭାଜି ଦେଇଛେଁ। ଆରୁ ଦୀକ୍ଷା ହରବର ହେଇଗଲାନ, ଖାଏମିନ ବୋଲଛେ, ଭୋକ୍ ଲାଗଲାନ ବୋଲଛେ। ଆରୁ ଖାଏବାର୍ ଟାଇମ୍ ବି ହେଇଗଲାନ, ତ ହେଟା ଦୀକ୍ଷାର୍ ଲାଗି ଇହାଦେ ବାଢ଼ି ବୁଢ଼ା ଦେମି, ସେ ବି ଖାଇଦେବା। ଆରୁ ଦେଖୁନ୍, ଭଜା ଆମର୍ ପୁରା ରେଡ଼ି ହେଇଗଲା। ତ ଦୀକ୍ଷାର୍ ଲାଗି ଇହାଦେ ମୁଇଁ ବାଢ଼ି ଦଉଛେଁ ଇଟା। ଇଟା କାକେର୍ ଗୁଟେକେ କାଟି ଦେଇଛେଁ ଆର୍ ଦେଇ ଦେଇଛେଁ। ଏଟା ଭାତ୍‌କେ ବାଢ଼ି ଦଉଛେଁ। ଇଟା ରାହାଡ଼ି ଦାଏଲ୍ କରିଦେଇଥିଲି, ତ ରାହାଡ଼ି ଦାଏଲ୍‌କେ ବି ଦେଇ ଦଉଛେଁ। ମିର୍ଚା ଗୁଟେ ହେଟା ଅଛେ, ତ ନି ଖାଇପାରେ, ଚାବି ଚୁବା ଦେବା, ରାଗ୍ କରବା ବଏଲି, ଆର୍ ଏଟା କାଢ଼ିଦେଲି। ଏଟା ଲାଇନ୍ ପଲେଇ ଗଲା, ଇହାଦେ ଭାତ୍ ବାଢ଼ୁଥିଲି ଆରୁ, ତ ହେଟା ଦୀକ୍ଷାକେ ଡାକ୍ ଦେଲି, ଆଉ ଲାଇଟ୍ ଟିକେ ଦେଖିଦେବୁ ଆ ବଏଲି, ତ ହେଟା ମୋବାଇଲର ଲାଇଟ୍ ଦେଖେଇ ଦଉଛେ। ଆରୁ ଦୀକ୍ଷା ଶାଗ୍ ବି ପସନ୍ଦ କରସି, ଆର୍ ରାହାଡ଼ି ଦାଏଲ୍ ତ ତାର୍ ଫେଭରାଇଟ୍ ଏ। ସବୁ ଦାଏଲ୍ ନୁ ରାହାଡ଼ି ଦାଏଲ୍‌କେ ବେଶୀ ପସନ୍ଦ କରସି। ଆର୍ ସେ ଭୁଜି ନେ ଯେନ୍ତା ରାନ୍ଧସନ୍ ମା, ହେନ୍ତା ରାନ୍ଧବ ବଲସି। ତାପରେ ଦେଖୁନ୍, ଏଟା ଭାତ୍ ନଉଛେ ଖାଇବାର୍ ଲାଗି, ଟେବୁଲ୍ ଉପରକେ ନେଉଛେ। ଆରୁ ଲଞ୍ଚରେ ଏଟା ଏକା ଥିଲା ଆମର୍। ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଇଟା 9 ବାଜି ଯାଇଥିଲା ନ, ଆରୁ ଇହାଦେ ମୁଇଁ ଇଟା ଆଇରନ୍ କରମି, ଶାଢ଼ୀ ଆଉ କୁର୍ତ୍ତି ଗୁଟେ। ତ ଏଟା ଆଇରନ୍‌କେ ମୁଇଁ ରେଡ଼ି କରିଛେଁ, ଆଇରନ୍ କରବାର୍ ଲାଗି। ଆରୁ ଟେବୁଲ୍ ଉପରେ କଲେ ଭଲ୍ ହେସି। ତ ଟେବୁଲ୍ ଅଛେ, ସିଆଡ଼େ ସାମାନ ସମନି କାଁ କାଣା ଅଛେ, ତ ହେଥିର୍ଲାଗି ଖଟ୍‌ନେ ମୁଇଁ ଇଟା ଆଇରନ୍ କରିଦଉଛେଁ। ଆରୁ ଇଟା ଇହାଦେ ଇଟା ରୁଟି ରୁଟା କରିଦେସି ବୋଇଲି, ରୁଟି କରିଦେଲି, ଆରୁ ତରକାରୀ କରିଦେଲି, ଆଉ ଇଟା ଆଇରନ୍ କରୁଛେଁ। ଆରୁ କେତେବେଲେ ବି ଦେଖିଆ ଭୋକ୍ ଲାଗୁଛେ, ଖାଏମି ବଲବା, ତ ସେଥିର୍ ଲାଗି ଏଟା ରୁଟି ରୁଟା କରି ଦେଇକରି ଇଟା ଆଇରନ୍ କରି ବସିଛେଁ। ଆରୁ ସନ୍ଧ୍ୟା ଟାଇମ୍‌ରେ ଆରୁ ବାସନ୍ ମାଜଲି, ଇ ଜିନିଷ୍ ମାନେ ସବୁ କଲି, ତ ହେଟା ମାନଙ୍କୁ ଭିଡ଼ିଓ ମୁଇଁ ନାଇଁ ବନେଇନ। ଆରୁ ଯେନ୍ତା କି କହିଛେଁ, ଆମର୍ ଯେନ୍ ବାସନ୍ ମାଜି ଦେସନ୍, ନି ଆସବାର୍ ତେଲ୍, ତ ହେଟା ମାଜି ମୁଜା ଦେଲି ବାସନ୍‌କେ। ଆରୁ ଭୁଜା ମିକ୍ସଚର୍ ଦୁଇ ଦୁଇଟା ଖାଏଲୁ। ଆଉ ହେଟା ରୁଟି ତରକାରୀ କରିଦେଲି ଜଲ୍ଦି କରି, ଆର୍ ଇଟା ଆଇରନ୍ କରିଛେଁ। ଆଇରନ୍ କରିସାରିଲେ ଖାନା ପିନା କର୍ମୁ। ଆରୁ ଏନ୍ତା କରି ଇଟା ଦେଖୁନ୍, କୁର୍ତ୍ତି ଗୁଟେକେ ଇଟା ଜଲ୍ଦି ମୁଡ଼ି ମୁଡ଼ା ହେଇଯାଏସି କୁର୍ତ୍ତି, ତ ଏଟା ଏନ୍ତା କରି ସାଇଜ୍ କରି ରଖି ଦଉଛେଁ। ତାପରେ ଇଟା ବ୍ଲାଉଜ୍ ମାନକୁ ଆଇରନ୍ କରିଦଉଛେଁ ବି। ପୁରା ଲୁଚା କୁଚା ହେଇଯାଇଛେ ବହୁତଟେ। ତ ହେଥିର୍ଲାଗି ଇଟା କଡ଼ା ଆଇରନ୍ ଦରକାର, ବହୁତ ଗରମ ଥିବାରୁ। ତାପରେ ଇଟା ସମ୍ବଲପୁରୀ ଶାଢ଼ୀକେ ଆଇରନ୍ କରିଦଉଛେଁ। ଆରୁ ଦୁଇ ଜଣ ହେଲେ ଟିକେ ଭଲ୍ ହେସି, ଜଣେ ଧରି ଲାଗୁଥିଲେ ଇଆଡ଼େ, ଆଉ ରଖବାର୍ ସୁବିଧା ବି ନି ହେବାର୍ ଖଟେ। ହେଲେ ଆଇରନ୍ ତ କରବାର୍ ଅଛେ ବେଲେ ମୁଇଁ ଏନ୍ତା କରି ଇଟା କରିଦଉଛେଁ। ଦେଖୁନ୍, ଟେବୁଲ୍ ଉପରେ କଲେ ଭଲ୍ ହେସି, ଆରୋ ଆଡ଼େ ଏନ୍ତା ଆଇରନ୍ କରିତେଲ୍ ଯାଉଥିବେ ଶାଢ଼ୀକେ, ଆର୍ ଆରୋ ଆଡ଼େ ପଡ଼ିତେଲ୍ ଯାଉଥିବା ବେଲେ ଭଲ୍ ହେସି। ତ ଇଟା ଖଟେ ମୁଇଁ କରିଦଉଛେଁ ନ। ଦେଖୁନ୍, ଏନ୍ତା କରି ମୁଇଁ ଆଇରନ୍ କରିଦେଇଛେଁ ଶାଢ଼ୀ। ବହୁତ ବେଲ୍ ଲାଗ୍ସି ଶାଢ଼ୀ ଗୁଟେକେ ଆଇରନ୍ କରବାର୍ ଲାଗି। ଘିଚୁଥିବେ ଇଆଡ଼ୁ ଦୁଇ ସାଇଡ଼୍‌ରୁ ବେଲେ ଫାଲେ ଫାଲେ କରି କରବାର୍ ପଡ଼୍ସି। ରାଇଟ୍ ସାଇଡ଼୍ ଥରେ କରବାର୍ ପଡ଼ଲେ ଲେଫ୍ଟ ସାଇଡ଼୍‌କେ ଥରେ କରବାର୍ ପଡ଼୍ସି। ବେଲେ ଏନ୍ତା ସୁବିଧା ନି ଲାଗବାର୍ କେନି, ଏଟା ଦେଖୁନ୍, ଖଟେ ବସିକିରି ମୁଇଁ କରୁଛେଁ। ନାଇଁ ହେଲେ ତ ଟେବୁଲ୍ ଉପରେ ଥରେକେ ହେଇଯିବାର୍ କଥା। ଆର୍ ଏନ୍ତା କରି ଫୋଲ୍ଡ କରି କରି ଶାଢ଼ୀକେ ଦେଖୁନ୍, ଆଇରନ୍ କରି ସାରିଲା ପରେ ରଖି ଦଉଛେଁ। ତାପରେ ଆର୍ ଗୁଟେ ଶାଢ଼ୀକେ ବି ଏଟା ଆଇରନ୍ କରିଦେମି। ଆଘ ଯେନ୍ ଶାଢ଼ୀ ଆଇରନ୍ କଲି, ହେଟା ଗଲା ବର୍ଷ ଉଆଁସ୍‌ରେ ଘିନିଥିଲି, ଜେଠ୍ ଉଆଁସ୍‌ରେ, ଆମର୍ ଯେନ୍ ସାବିତ୍ରୀ ଉଆଁସ୍ କରସୁଁ। ଆର୍ ଇଟା 2 ବର୍ଷ ତଲେ ଘିନିଥିଲି। ଗଲା ବର୍ଷ ଅଲଗାଟା ଗୁଟେ ଆଜ୍ଞା ବରପାଲିରୁ ଆନି ଦେଇଥିଲେ, ରେଡ୍ କଲର୍‌ର ଗୁଟେ ଅଛେ ସମ୍ବଲପୁରୀ ଶାଢ଼ୀ। ଆର୍ ଇଟା ତାର୍ ଗଲା ବର୍ଷ, ଇଟା ବଲାଙ୍ଗୀରରୁ ଆନିଥିଲୁ। ଆର୍ ଇ ଶାଢ଼ୀଟା ବହୁତ ବଢ଼ିଆ ବାହାରଲା, ମତେ ତ ବଢ଼ିଆ ଲାଗ୍ସି, କଲର୍ ବି ନି ଯାଇ, ଆର୍ ବହୁତ ବଢ଼ିଆ କପଡ଼ା ବି। ତ ଦେଖୁନ୍, ସେଟାକେ ବି ମୁଇଁ ଆଇରନ୍ କରିଦଉଛେଁ, କୁଚା କୁଚା ବହୁତ ହେଇଯାଇଛେ। ଆର୍ ଅଲଗା ସିଫନ୍ ଶାଢ଼ୀ ମାନେ ଯେନ୍ ଥିସି, ହେଟାକେ ତ ଆଇରନ୍ କରବାର୍ ନି ପଡ଼େ, ମୁଇଁ ତ ନି କରେ ଆଇରନ୍। ଯେନ୍ ଷ୍ଟୋନ୍ ବାଲାର ଶାଢ଼ୀ ମାନେ, ଆଉ ଫେନ୍ସି ଶାଢ଼ୀ ମାନେ ଯେନ୍ଟା, ଆରୁ ଇ ସମ୍ବଲପୁରୀ ଶାଢ଼ୀ ମାନକୁ ମୁଇଁ ଆଇରନ୍ କରିଦେସି। ଆରୁ ହେ ଶାଢ଼ୀ ମାନକୁ ମୁଇଁ ସିଫନ୍ ଶାଢ଼ୀ ମାନକୁ, ଫେନ୍ସି ସିଫନ୍ ଯେନ୍ଟା ମାନେ, ହେଟା ମାନକୁ ଆଇରନ୍ ନି କରେ, ହେନ୍ତା ଏକା ରଖିଦେସି ନ। ଆରୁ ଦେଖୁନ୍, ଇଟା ଆଇରନ୍ କରିଦେଲିନ। ଆରୁ ଚଉତି ଦଉଛେଁ ଶାଢ଼ୀକେ, ଆର୍ ଚଉତି ଚଉତା ଦଉଛେଁ, ଆଉ ରଖିଦେମି ଇହାଦେ। ଯେନ୍ତା କରି କରି ଚଉତି ଦେଇଥିବି, ସେ ସଜେ ରହିଯାଏସି, ତ ସେଥିର୍ଲାଗି ଏଟା ବହୁତ ଭଲସେ ଚଉତିଲେ ଯାକର୍। ଦେଖୁନ୍, ଏନ୍ତା କରି ମୁଇଁ ଚଉତି କରି ଏଟା ରଖିଦେଲି। ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଦେଖିଲେ ମୁଇଁ ଇହାଦେ ଆଇରନ୍ କରିଦେଲି। ଏଟା ସମ୍ବଲପୁରୀ ଶାଢ଼ୀ ଦୁଇଟା ବହୁତ ଦିନୁ ସଫା କରିକିରି ଥୁଆ ହେଇଥିଲା। ଆଇରନ୍ କରମି କରମି ବୋଲଛେଁ, ନି କରିପାରଥେଁ। ଆରୁ ଆଜକା କରିଦେଲି। କେନ୍‌କେ ସଡ଼ନ୍ ଗଲେ, ବିହାଘର ଗଲେ କି ଗାଁକେ ଗଲେ କି ଯେନ୍‌କେ ଗଲେ ଫଟ୍ କରି ପିନ୍ଧି ହେବା। ଆରୁ ଆଇରନ୍ କରିଦେଇକି ରଖିଦେଇଥିଲେ। ଆର୍ ଦୁଇଟା ଶାଢ଼ୀ ଅଛେ, ତାହେଲେ ଆଇରନ୍ କରମି, ଆଜି ନି କରେନ। ଟାଇମ୍ ହେଇଗଲାନ, 10 ବାଜିଯିବା ଦେଖୁନ୍। ଆରୁ 10 ମିନିଟ୍ ଅଛେ। ତ ରୁଟି ଆର୍ ତରକାରୀ କରିଦେଇଥିଲି ନ, ଆର୍ ଇଟା ଆଇରନ୍ କରି ବସିଛେଁ। ଆଇରନ୍ କରି ସାରିଲେ ଫେନ୍ ଖାଏମୁ ବଲବି ବେଲେ ବଲିକରି ରୁଟି ତରକାରୀ କରିଦେଇଥିଲି ନ, ଫୁଲକୁବି ଆରୁ ଆଲୁର ତରକାରୀଟେ କରିଛେଁ ଆଉ ରୁଟି କରିଦେଇଛେଁ। ତ ଇଟା ସବୁ ରଖି ରୁଖା ଦେସି ଆଇରନ୍ ମାନକୁ। ଅଫ୍ କରିଦେ, ରଖିଦେ। ଅଫ୍ କରାହେଇଛି। ଅଫ୍ କରାହେଇଛି। ତ ଆଇରନ୍ ଇହାଦେ ଗରମ ଅଛେ, ତଲେ ରଖିଦେଇଥିସି। ତ ଇହାଦେ ଏଟା ଯେନ୍ ରୁଟି ତରକାରୀ କରିଥିଲି, ଦୀକ୍ଷା ଖାଇମି ନ ବେଲା, 10 ବି ବାଜିଗଲାନ। ତ ତରକାରୀକେ ଟିକେ ଗରମ କରିଦେଲି ଏଟା। ଆଉ ଆଗରୁ ବନେଇ ଦେଇଥିଲି ନ, ଏଟା ଆଇରନ୍ କରବାର ଆଗରୁ, ତ ଏଟା ଥଣ୍ଡା ହେଇଯାଇଥିଲା ନ। ଏଟା ଫୁଲକୋବି ଆର୍ ଆଲୁର ତରକାରୀ କରିଛେଁ। ତ ଏଟା ରୁଟି ବି ଦେଇ ଦେଇଛେଁ ଥାଲିଥି, ଆଉ ଏଟା ତରକାରୀ ବାଢ଼ି ଦଉଛେଁ। ଆଲୁ ଖାଇବୁ କି ଫୁଲକୋବି, କେନ୍ଟା ଖାଇବୁ? ଆଲୁ। ହେତ୍କି ତ। ଜହନି ଦିଅନ ଫେର୍। ତ ଏଟା ଦୀକ୍ଷାକେ ଟିକେ ମୋବାଇଲ ଧରି ଦେ ବୋଇଲି, ଧରି ଦେଇଛେ। ଆରୁ ଦୀକ୍ଷା ଖାଇସାରିଲେ ଆଜ୍ଞାକେ ପଛରେ ଦେଖମି ଯାଉଛେଁ, ଖାଇବି କେନ୍ତା କରବି ଯେ, 10 ତ ବାଜିଗଲାନ। ଆର୍ ଆଜିର ଭିଡ଼ିଓକେ ମୁଇଁ ଏଣ୍ଡ କରିଛେଁ, ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ବାଏ ବାଏ।